ମ୍ୟାଗି? ହଁ, କେନ୍ ବାଜି ଅଛି ଯେ ଦେଖି ଆସ ଗୋ ମା। ଟିକେ ଆସ, ଟିକେ। ଜଲଦି ଆସ। ହଇ ର, ଟିକେ ର, ଟିକେ ଭାତକେ ଢାଲ, ମାନେ ଛାନି ଦେସି। ଜଲଦି ଆସ। ଜଲଦି ଆସ। ଏ ଚୁଡ଼ା ବନା ହେଇଛି, ଚୁଡ଼ା ଖାଇ ପକା। କେ ଭଲ ଲାଗୁଛି ମତେ ମ୍ୟାଗି। ମ୍ୟାଗି ଏଖେନ୍ କେ ବନେଇ ଦେବା? ତୁମେ। ମୁଇଁ ଦେଖୁଛୁ ଶାଗ କାଟୁଛେଁ ଯେ। ଟ୍ୟୁସନ ଟାଇମ୍ ହେଇଯିବା। ବୋଇଲେ କେତେ ଜଣ ଖାଇବ? ମ୍ୟାଗି ଖାଇବି। ଚକୋଲେଟ୍ ଦେବି, ଚକୋଲେଟ୍। ଚକୋଲେଟ୍ ଇକୁନ ବାଲେ ଖାଇବି ଗୋ, ମ୍ୟାଗି ଦିଅ, ଖାଇବି। ମ୍ୟାଗି 4 ବଜେ ଖାଇସନ୍। 4 ବଜେ ନି ଖା। 4 ବଜେ ନି ଖା। 4 ବଜେ ଖାଇସନ୍ ବୋ। ଚଲ ବାପା, ନେ, ନେ, ଯା, ପଟି ନେ, ପଟି ନେ, ବସୁ। ଚଲ, ଚଲ। ଆଉ ଆନି ଖାओ ଭେ। ଏ, ନିଅ, ନିଅ। ବୁଆଗୋ, ଏତେ ପ୍ରେମ। ଚକୋଲେଟ୍। କେତେ ଆଉ ଏତ୍କି ଅଛି ଶାଗ୍? ମେଥି ଶାଗ୍, ମେଥି। Chocolate, chocolate. ମେଥି ଶାଗ୍। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ସକାଳନୁ କିଛି ବ୍ଲଗିଂ ନି ହେଇ, ଆମ ନାସ୍ତା ପତ୍ର ସରିଗଲାନ, ବାବୁ ବି ସ୍କୁଲନୁ ପଲେଇ ଆଇଲାନ। କାଣା ଖାଉଛୁ ବାବୁ? ଚକୋଲେଟ୍ ଖାଉଛି। ଖାଉଥା ସବୁବେଳେ ଚକୋଲେଟ୍। ଆଉ ଏଟା ମେଥି ଶାଗ୍ ଆନିଛୁଁ, ଏଟା ଚତରା ଚୁତରି ହଉଛେ ମେଥି ଶାଗ୍। ସବଜି ରନ୍ଧା ହଉଛେ ମେଥି ଶାଗର। ଏନ୍ତା ଦେଖି ଦେଖ, ଏନ୍ତା। ମେଥି ଶାଗ୍। ମେଥି ଶାଗ୍। ହଁ ଯେ, ନି ପକା ହେଟା। ନି ପକା। ଇଟା ଟିକେ ତାର ଚତୁରେ ଲାଗ ଜଲଦି। କରିଦେବି। ସେଟା ଶାଗୁଆ ଆଏ ତ, କାଁ କଲ? କେନ୍ଟା? ଧୁପ। ମେଥି ଶାଗ୍। ଯେ ମୁଇଁ ଜାନବି। କେନ୍ଟା? ମୋବାଇଲଟା। ଏଇ, ଦିଦି ମାକେ ଦେଖା। ଗୁଟେ ଗୁଟେ ଦେଖିଛି। ଇ ଦିନେ ଦେଖାସଁ ଇଟା। ଇଟା ଦେଖା ଇଟା। ପସରା ସରବା ହେଲ୍ପ ଯେ ରଙ୍ଗଟା ମାରି ଦେଲେ। ହୁଁ ତ। ଇଟା ଦେଖା, ଇଟା କେତେ କଚରା ଅଛି। ଇଟା ଦେଖା ଇଟା। କେନ୍ତା ବାଛୁଛି ଇଟା ଏଇଠି। କାଣା ଅଛି ମୁଇଁ ବି ଦେଖା, ଲଟା ଦିଶୁଛି। ହନି ବାସ ଥି। ଧର ତନେ କାଟ, ମୁଇଁ ରଙ୍ଗ ରୁଆ ବୁଲୁଥିସି। ଖାଇବୁ ବେଟା ଶାଗ୍, ମେଥି ଶାଗ୍? ଖାଇବି, ଭଲ୍ ଲାଗ୍ସି। ଭଲ୍ ଲାଗ୍ସି? ହଁ। ଭଲ୍ ନି ଲାଗେ ନି ଖାଏ। ଭଲ୍ ଲାଗ୍ସି ବୋଲେ ଖାଏ। ଭଲ୍ ଲାଗଲେ ଖାଇବି କୋ। ଭଲ୍ ଲାଗଲେ ଖାଇବି। ହେଇଗଲା ମୋବାଇଲ। ଇଟା, ଇଟା। ମତେ ଦେଖାଲେ କାଞ୍ଜା ଦେ। ବୋଲେ ମୋବାଇଲ ଟିକେ ଦିଅ ଦେଖିବି। ଆଉ ନି କର, ମୋବାଇଲ ଟିକେ ଦେଖ। ହେଇଗଲା, ଭରିଗଲା, ମାଟ୍ ଆଉ ଦେଇନି ଲାଗେ ଏଟା। କଲରଟା ଚଟକି। ନାନା ଟିକେ ଦେବ। ଏ ମା। ଭରି ପକା। ଏ ମା, ସେ ମୁଢ଼ି ଟିକେ ମିକ୍ସଚର ଦେଇଦିଅ, ଆଉ ଖାଇବି ମୁଢ଼ି। ନା, ଭୋକ ଲାଗୁଛେ। ଖାଇବି କହୁଛେ ଗୋ ମା, ଭୋକ ଲାଗୁଛେ। ଏ ମା, ବଗରା ପିଠା ଅଛେ? ବଗରା ପିଠା। ନାଇଁ ନ। ଖାଇବି। ଏ ମା। ହଁ, ଏନି କି ସେ ପିଠା କାଇଁ ହେଲା, ସେ ପିଠା? ବଗରା ପିଠା। ଏଁ? ବଗରା ପିଠା କହିଲି, ବଗରା ପିଠା। 4 ବଜେ ବନାମା, ଏଖେନ୍ କାହିଁ ପାଇଲୁ ବଗରା? ଯା ବନଉଥା। ସେ ମିତମା ଘନୁ ଆଣିଛୁ, ସିଝିରି ପିଠା ଖାଇଦି। ହେ ଡାକଲି ଯା, ଏ ମେଥି ଶାଗ୍। ସିଝେଇ ସେ ଦୋସା ହେନେ। କିଛି ନାଇଁ, ମନେ ଦେ। ବାବୁ ବିସ୍କୁଟ୍ ଖାଇବାର୍ ଲାଗି ହେଟା ମାଗୁଛେ ବେଲେ ମୁଇଁ ତାକେ ବିସ୍କୁଟ୍‌କେ ଦେଇଦେଲି। ତ ସେନେ ସେ ତଲେ ଖାଉଛେ। ତାକେ ଦେଇ ସାରିଦେଲିନ, ଏଟା କଢ଼େଇ ବସା ହେଇଯାଇଥିଲା। ତ ଆଘେ ପାତଲକେ ଭାଜ୍ ଦଉଛେଁ। ଶାଗ୍‌ଟା ସିଝେଇ ଦେଇଥିଲି ଆଗରୁ। ତ ଆଘେ ପାତଲ ସିଝିଯିବା, ତାପରେ ମୁଇଁ ଶାଗ୍‌କେ ଦେବି। ଆଉ ଏଟା ସେ ମେଥି ଶାଗ୍ ଏ। ତ ମୁଇଁ ଶାଗ୍ କେନ୍ତା ରାନ୍ଧୁଛେଁ, ଆପଣମାନେ କେନ୍ତା ରାନ୍ଧୁଛନ୍ ଯେ କମେଣ୍ଟ କରିକି ବତାବେ। ଆଉ ଏଟା ଫାର୍ଷ୍ଟ ଟାଇମ୍ ରାନ୍ଧୁଛୁଁ, ମାନେ ବହୁତ କେ ଜାନିଛେ ଆଗେ ମଝିଥି ରନ୍ଧା ହେଇଥିଲା କେନି ଯେ ମୁଇଁ ସୋର୍ ନି କରବାର୍, ମନେ ନି ପଡ଼ବାର୍। ବାକି ଇଟା ବହୁତ ଦିନୁ ରନ୍ଧା ହଉଛେ ମେଥି ଶାଗ୍। ଆଉ ସେ ମିତମା ଘର ତାମାନେ ରାନ୍ଧୁଥିଲେ, ତ ତାକର୍ ଟୁଲୁଥିଲେ ବେଲେ ମୁଇଁ ବି ହେଟା ତାଙ୍କରନୁ ମାଗି ଆନିଥିଲି, ଏଟା ରାନ୍ଧୁଛେଁ। କେନ୍ତା ରାନ୍ଧସନ୍ କହିକିରି ପଚରାଲି ବେଲେ ଏନ୍ତା ବତାଲେ, ତ ମୁଇଁ ଏନ୍ତା ରାନ୍ଧୁଛେଁ। ଟିକେ ସିଝେଇ ଦେବୁ ଆଉ ତାପରେ ପାତଲ ଦେଇକିରି ରାନ୍ଧିଦେବୁ କହେଲେ, ପଚରାଲି ବେଲେ ତ ହେନ୍ତା ରାନ୍ଧୁଛେଁ। ଆଉ ଭଲ୍ ଲାଗ୍ସି, ମାନେ ସିଝେଇ ଦେଲେ ତାର୍ ଇଏଟା ଟିକେ ହେସି, ପିତା ଲେଖେଟା ଟିକେ କର୍। ତ ଏନ୍ତା ଏଇଟା ରାନ୍ଧି ସାରିଦେଲିନ, ଏଇଟା ବେଶୀ ଟାଇମ୍ ନି ଲାଗେ, ଜଲ୍ଦି ହେଇଗଲା, ଆଗରୁ ସିଝା ହେଇଥିଲା ନା। ହଁ, ତୁମେ କେତେଟା ଦେଖୁଛ? ହଁ, କୋ? ଇଟା କାଁ କରବୁ ଇଟା? ले लीजिए, सजाइए, अच्छा लगेगा घर में। हमारे घर नहीं है, छोटा सा है। छोटा घर में अच्छा लगता है, बड़ा घर में अच्छा नहीं लगता। ଇନେ ଦେଖ, ବାରିଆଡ଼େ ମାଏଟ୍ ଛବା ହଉଛେ କାମ୍, ତ ଇଠାନେ ବାବୁ ମାନବାର୍ ନି, ଆଉ ଛୁଟୁ ରଫା ଗୁଟେ ଧରିକିରି ନିଜେ ଛାଛୁଛେ, ସେ ଲଟା ଆରା ଟିକେ ଟିକେ ଅଛେ ତ, ବେଲେ ଯେ ଦେଖଲେ ବି କାଁ କହେବେ, ଛୁଆକେ କାମ୍ କରଉଛନ୍ କହେବେ, ବାକି ଯେତେ କହେଲେ ବି ବୁଝବାର୍ ନି। ଥଉ କହେଲୁ ତାକେ ନି କିଛି କହି, କୁଡ଼ୁଛେ, ଢୁଡ଼ା ଫୁଡ଼ା କରୁଛେ। ତ ଏନେ କାକି ଆଉ ମାଏଟ୍ ଛାବୁଥିଲେ, ତ ମୁଇଁ ତ ନି, ମତେ ତ ନି ଜାନେ, ବାକି ମୁଇଁ ର ଟିକେ ଛାବି ଦେଖସିଁ କହେଲି ଆଉ ଛାବି ଦେଖୁଛେଁ, ବାକି ମୋର୍ ବୋଲେ ଉସ୍କି ଯାଉଛେ, ହେବାର୍ ନି। ତ ଟିକେ ଟିକେ ଚେଷ୍ଟା କରୁଥିଲି କରବାର୍ ଲାଗି। ଦେଖୁଁ କେତେ ଦୂର୍ ହଉଛେ, ବାକି ଟିକେ ଏନ୍ତା ଛାବଲି, ସେନୁ ମୁଇଁ ପଛେ ପଲାଲି, କାଏଁଯେ କି ଘର୍ ଦି ରନ୍ଧା ବଢ଼ା ଫେର୍ ଥିଲା ତ ବାକି। ତ ଇନେ ଦେଖ, ମୁଇଁ କରୁଛେଁ ସୁସ୍ତା ସୁସ୍ତା, ମାନେ ମୋର୍ ଆଡ଼େ, ମୋର୍ ବେଲେ ପଲେଇ ଆଉଛେ ମାଟି ସଙ୍ଗେ, ମାନେ ତଲଟା ବି ପଲେଇ ଆଉଛେ, ହେବାର୍ ନି ଭଲସେ। ଆରେ ସେ ଏଟା ଘର୍ ପାଖର୍ କାକା ଗୁଟେର ବେଟି ଏ, ସେ ଗାଧି ବୁଡ଼ିକିରି ଅଛେ ଆଉ ସେ ଫିର୍ ଭି ମୁଇଁ କରବି କହେଲା, ଆଉ ସେ ତାକେ ଭଲ୍ ଲାଗୁଛେ, ମଜା ଲାଗୁଛେ। ବାକି ମୋନୁ ତ ବେହତର୍ ହି କରୁଛେ, କାହିଁକି ତାମାନେ ତାର୍ ଝିଅ ସଙ୍ଗେ ଆଗରୁ କରୁଥିଲା ନା, ଆଉ ମୁଇଁ ତ କେଭେ ମାଏଟ୍ ଛାବିନି, ତ ହେଥିର୍ ଲାଗି ମୋର୍ଟା ନି ହଉଥିଲା। ପୁରା ନି କର, ଗାଲା ବାତି ଥିମା, ସାଇଜ୍ କରିଛି। ତୋର୍ ବାପା କରନ୍ତ ନି, ହଁ, ତତେ ଉସରିଛି। ବାପା କରବେ, ତୁଇ ନି କର, ନିଲା ମୁଇଁ ନି କରେ। ଶିଖେଇ ଦେବି ତ। ତୁଇ କାଁ କରୁଛୁ ବୋ? କାଁ କରୁଛୁ? ହେଁ? ବସିଛୁ? ଏ ଦେଖ, ତୋର୍ ମା କାହିଁ ହେଲେ? ବାହାରେ ଅଛନ୍? ଟୁଚ୍ ହେଇଯାଇଛି। ଟୁଚ୍ କେନେ ହେଇଛି? ଟୁଚ୍ ଦେଖା। ଟୁଚ୍ କେନେ ହେଇଗଲା? ଟୁଚ୍। ହଇରେ, କେଡ଼େ ଘାଉ ହେଇଯାଇଛି ବୋ, ଟୁଚ୍ ହେଇଯାଇଛି। ଗାଧଲୁ ନା? ହାବୁ କଲୁ ନା ହାବୁ? ଏଖେନ୍ କିଛି ନି ହୁଏ। ଏଇଟା ଇଭିନିଂର ଟାଇମ୍ ଏ, ବାବୁର ବାଲ୍ ଗୁରା ବଢ଼ି ହେଇଥିଲା, ବହୁତ ଦିନ କଟା ନି ହେଇଥିଲା, ଆଉ ବହୁତ ଡରସି ଅବଗା କାନ୍ଦୁଥିଲା। ତ ଏଇଟା କଟେଇକେ ଆନିଛୁ ସର୍ଗିପାଲିକେ। ତ ଏଠାନେ ମେସିନ୍‌ରେ କାଟୁଛନ୍। କେ ଜାନିଛେ ଏଥର କେନ୍ତା ଚୁପଚାପ ବସଲା, ନିହେଲେ ପୁରା କୁଲେ ବସି ଦେସି ଆଉ ପୁରା କାଟିକି ନି ଦିଏ, ପୁରା କେତେ କଷ୍ଟେ କାଟିକି ଦଉଥିଲା, କାନ୍ଦୁଥାଏ। ତାର୍ ଆଗର୍ ଥର କଟାଲୁ ବେଲେ, ଏଥରଟା କେନ୍ତା ଚୁପଚାପ ବସି ଦେଇଛି ଥିବା, କିଛି ନି କହେବାର୍। ଆଉ ତାର୍ ବାଲ୍‌କେ ଟିକେ କାଟି ଦଉଛୁଁ, କାହିଁକି ବହୁତ ମୁହଁତି ପଲେଇ ଆଉଥିଲା। ତ ଦେଖୁନ୍ କେନ୍ତା କଟା ହଉଛି ଯେ। କଲେ କଲେ ବସିଥାଏ, ବାକି ଟିକେ ମୁଡ଼୍‌ଟା ହଲେଇ ଦଉଥାଏ, ବେଲେ ଇଟା ତାର୍ ବାପା ଧରି ଦେଇଛନ୍ ଟିକେ, ମୁଡ଼୍‌କେ ତାର୍ ଟିକେ ଧରିଛନ୍ ବେଲେ କଲେ କଲେ ଚୁପଚାପ ଅଛେ। ଆଉ କେନ୍ତା ନି କାନ୍ଦବା ଯେ, କଲେ କଲେ ତ ବସି ଦେଇଛେ। ଭଲେ କଲେ କଲେ ବସଲା, ନିହେଲେ ପିଲା ଆମକୁ ସଲୁନ୍ ନାଇଁ, ଫିର୍ ନିଜେ ବସ କହେଲେ ଗୁଟେ କେନ୍ତା ଲାଗ୍ସି। ତ କାଟୁଛନ୍ ବାବୁର ବାଲ୍‌କେ। ଆଉ ଇଆଡ଼େ ପାଖେ ଗୁଟେ ଦୁକାନ ଥିଲା, ଲୁହା ଦୁକାନ। ତ ଆପଣଙ୍କୁ ବ୍ୟାକଗ୍ରାଉଣ୍ଡ ସାଉଣ୍ଡରେ ଭିଡ଼ିଓ ଥି ସୁନେଇଥିବା ବାଜବାରଟା, ତ ଇଗ୍ନୋର କରବେ। ଇ ଗୁଟେ କାଁ ଷ୍ଟାଇଲ୍ ଏ? ସ୍କୁଲ ଛୁଆ ପରେ କେନ୍ତା କାଟିବ? ତାର ପାତଲା ବାଲା କେନ୍ତା କାଟି ଦବ, ତନିଆ ତନିଆ ଦିଶବା। ପଡ଼ି ଜମା ହିଁ ପକେଇବ। ମଜା ଲାଗୁଛେ ବାବୁ? କଲେ କଲେ ଦେଇଛି ଆଉ। ଜେଲ୍ ଟିକେ ଲଗେଇ, ଜେଲ୍ ଟିକେ। ହଁ, ଜେଲ୍ ଲଗାଉଛୁ। କେତେ ଛୁଆ ଏଇଟା ଜେଲ୍ ଲଗାବ। ଏଖନ ହିରୋ ବନବା ଲାଗେ, क्या भाई? କାଁ କହୁଛ? ଏଖନ ହିରୋ ବନବା ଲାଗେ ନା, ବୁଆ ଲାଗେ ଆବା। ବାह, ପୁରା ଭୂତ ଲେଖେ ବତେଇଛି, ଭୂତ। ନୋ ରିଆକ୍ସନ। ଆସ, ପାଖେ ଆସ। କଲେ କଲେ ଥିବୁ, କିଛି ନି। ସାଇଜ୍ କରୁଛନ୍, ସାଇଜ୍। ଦେବୁ ଟିକେ। ଖାଇଲ କାଞ୍ଜା? ଖାଇଦେଲୁ ଏକଲା। ରବା ସାଙ୍ଗେ ଖାଇଦେବୁ। ଖା, ଖା, ଜଲଦି ପିଘଲି ଯିବା। ଭୂତ ଅଛେ, ଭୂତ ଅଛେ, ଜଲଦି ଖା। ଭୂତ ଆର୍ ଭୂତ। ଡରିଗଲା। ବାବୁକେ କୁହା ହେଇଥିଲା ତ ବାଲ୍ କାଟ୍ଲେ ଆଇସ୍କ୍ରିମ୍ ଖାଇବୁ ବୋଲିକିରି, ହେଥିର୍ ଲାଗି ସେ ଚୁପଚାପ୍ ବସିକିରି ବାଲ୍ କଟାଲା। ଆଉ ଇ ଥଣ୍ଡା ମାସେ ବି ଦେଖ ଆଇସ୍କ୍ରିମ୍ ଖାଇବି ଖାଇବି କହେଲା। ବେଲେ ଆମର୍ କଥା ତ ମାନ୍ଲା କହିକିରି ଗୁଟେ ଆଇସ୍କ୍ରିମ୍ ଦେଇଦଉଁ କହେଲୁଁ। 10 ଟଙ୍କିଆ ଆଇସ୍କ୍ରିମ୍ ଗୁଟେଟା ଖାଉଛେ। ତାକେ ଯେତେ ବି ଥଣ୍ଡା ଥି ହଉନ, ସେ ଆଇସ୍କ୍ରିମ୍ ବି ଦେଇଦେଲେ ଖାଇଦେବା, ଫ୍ରୁଟି, ଲିଚି, ଯେନ୍ଟା ବି ହଉ, ଥଣ୍ଡା ଜୁସ୍ ବି ପିଇଦେସି, କାଁ କରବ। ସରଗି ପାଲିନୁ ଆସ୍ଲା ବେଲେ ଇଟା ଚିକେନ୍ ଟିକେ ଆନିଥିଲୁ। ତ ବାବୁର ହୋମୱାର୍କ ଥିଲାନ, ପଢ଼ାବା ଥିଲା, ତ ତାର୍ ବାପାକେ କହେଲି, ତୁମେ ମସଲାକେ କଷୁଥ, ମୁଇଁ ପଛେ କରବି ନ କହେଲି, ତ ତାମାନେ ଇଟା କରୁଛନ୍। ହେଲା। ହେଲା। ହଲ୍ଦି ଦେଲେ ଭଲ୍ ହେ। ଜାନିଛ ତ? କାଶ୍ମୀରୀ କି କେନ୍ଟା? ହଇ ହେ। ଝାଲ ବାଲା? ନୁହେଁ ଝାଲ। ଝାଲ ନୁହେଁ। ହେଲା। ହେଲା କି? ହଁ, ଜିରା ଦିଅ। ଜିରା? ଜିରା ପାଉଡର ଟିକେ ଦିଅ। ଏଖେନ୍? ଆଉ ସବୁ କଷେଇବା ନା କାଶ୍ମୀର ଆଉ। ଆଚ୍ଛା, ଆଚ୍ଛା। ଠିକ୍ ଅଛି, ଦଉଛି। ଯାହା ଯାହା ମସଲା ଏଖେନ୍ ଦେବାର ସବୁ ଦେଇଦିଅ। ଆଉ ସେମାନେ କଷେଇବା ଟମାଟୋ କେ ଦେବ। ରାନ୍ଧ, ରାନ୍ଧ, ରାନ୍ଧ। ହଁ, କଷି ସାରିଛେ ରହ, ତେନୁ ମାଂସକେ ଦେବ। ହାଇ, ହାଇ। ଟମାଟୋ ଗୁଟେ ଦେଲା ବେଲେ ହେଲା। ଟମାଟର। ସେଟା ଟମାଟୋ କହେସନ୍ ବଙ୍ଗାଳୀ ଥିଲେ। ଆମେ ବଙ୍ଗାଳୀ ନୁହଁ। ବାଂଲାଦେଶରୁ ରହିକିରି ଆଇଛୁ। କେଲକାଟା ଯାଇଛୁ। ଦେଖ, କଢ଼େଇକେ ଧରିକି ଲାଗ୍ସି, ହଲି ଯିସି। କଢ଼େଇଟା ତ ସେ ଚାମଚଟା ବି ଢୁକି ଯିବେ କେମିତି କେମିତି ଏଇଟା। ଟମାଟରକେ ଦେଖନ୍ ଦେବ କି କେତେ? ଏବାର ତୁମର ପାଲି, ରାନ୍ଧ। ରସିଲା ନ କହୁଛେଁ। ବୋଇଲେ ଚିକେନ ଦେବି କି? ହଉ, ଚିକେନ ହେଲାନ କହୁଛେଁ ମସଲା ତ। ରସିଲାନ କହୁଛେଁ ତ। ଦଉଛେଁ। ଦେବି? କୁହ। ନା ତ ଭୁଲ କଥା ଏଇଟା। ଏଇଟା ହଳଦୀ ସାଙ୍ଗେ ମେର୍ କରି ରଖି ତ ନା। ହଁ, ବୋଇଲେ ପୁରା ଧୁଆ ହେଇକି ରଖା ହେଇଛି। ଏଇ ମସଲା ଟିକେ କମ୍ ହେଇଯାଉଛି। ଏଇ ମସଲା ଟିକେ କମ୍ ହେଇଯାଉଛି। ଓକେ। ମୁଁ କେନ୍ତା କରମା? କାଁ କରବ, ଯେନ୍ତା ହେଲା ହେଲା। ସେ ମସଲା କେତେ ଖାଇବ? ମାନେ, ହବ ଯେ ମସଲା ମିଶୁଥିବା ବୋଲେ କେନ୍ତା? କେନ୍ତା କରମା ସେ ଜାନା? ନାଇଁ ଲାଗେ, ନାଇଁ। ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି, ମସଲା ଜଣା ପଡୁଛି। ମାଂସଟା। ହଁ କା? ହଁ, ଯାଉଛେ। ହଜବେଣ୍ଡ ରାନ୍ଧୁଛନ୍ ଯେ କଢ଼େଇ ବଡ଼ା ବାଜୁଛେ ପୁରା ଖଡ଼ର ଖଡ଼ର। ଦେଖୁଥିବେ, ଶୁଣୁଥିବେ କେନ୍ତା ସାଉଣ୍ଡ ହଉଛେ ଯେ। ବହୁତ ଥର ହଲେଇ କରି ରାନ୍ଧସନ୍, ସବୁବେଲେ ଘାଣ୍ଟୁଥିବେ ଯେ ଘାଣ୍ଟୁଥିବେ ଯେ ଘାଣ୍ଟୁଥିବେ, କହନି। ଚିକେନକେ ଦେଲେ ଆଉ ତାର୍ ବାପା ଢାପି ଦେଲେ ଆଉ ପଲାଲେ, କକା ଗୁଟେ ଡାକଲେ ବେଲେ। ତାପରେ ଏଇଟା ମୁଇଁ ଏଖେନ୍ ଘାଟୁଛେଁ, ହେଇଗଲାନ, ବେଶୀ ଝୋଲ୍ ବି ନି କରୁ, ଚୁପଚୁପିଆ ଲେଖେ କରମୁ। ଆଉ ବଏଲର୍‌ଟେ ଚିକେନର ତ ଭଲ୍ ନି ଲାଗେ ଝୋଲ୍ କଲେ, ଦେଶୀ ଚିକେନର ଝୋଲ୍ ଭଲ୍ ଲାଗ୍ସି, ଆଉ ବଏଲର୍ ଚିକେନର ଭଜା ଭଲ୍ ଲାଗ୍ସି। ତ ତାର୍ ବାପା ହେନ୍ତା କହିଲେ ତ ହେନ୍ତା କରିଦେମୁ, ବେଶୀ ଝୋଲ୍ ନି କରୁ। ଆପଣମାନକେ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ, ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ, ଆଉ ସେ ସବସ୍କ୍ରାଇବ୍‌ର ଲାଲ ବଟନ୍‌କେ ଜାକି ଦେବେ। ପ୍ଲିଜ୍ ସବସ୍କ୍ରାଇବ୍ କରବେ ଚ୍ୟାନେଲ୍‌କେ। ଭଲ୍ ଲାଗଲା କହିଲେ ସବସ୍କ୍ରାଇବ୍‌ର ଲାଲ ବଟନ୍‌କେ ଜାକି ଦେବେ, ଅଲ୍‌କେ ବି ଜାକି ଦେବେ, ଯେନ୍ତା କି ମୋର୍ ସବୁ ଭିଡ଼ିଓ ଆପଣଙ୍କ ଠାରେ ମାନେ ଅପଲୋଡ଼ କରବି କି ପହଞ୍ଚିଯିବା। ଆଉ ଠିକ୍ ଅଛି, ଆମର ରନ୍ଧାବଢ଼ା ସରିଗଲାନ, ଚିକେନ୍ ରୁଟି ବନାମୁ ଏଖେନ୍। ଆଉ ବାବୁ ବି ଶୁଇ ପଡ଼ସି, ତ ଖାଇ ପିଇକିରି ତାକେ ଖାଇ ପକାବା, ଜଲ୍ଦି ଖାଇ ପକାବା। ତ ଖାଇ ପିଇକିରି ଶୁଇବାରେ କହ। ଆଉ ରାତ ହେଇଗଲାନ ହେନ୍ତା। ଦେଖ, ଆମର ଚିକେନ୍ ଡବ୍ ଡବ୍ କରି ଡବକୁଛେ, ଦେଖ, ଟେଷ୍ଟି ଦିଶୁଛେ କି କରି କମେଣ୍ଟ କରିକିରି ବତାବେ। ଆଉ ଏତ୍କି ଝୋଲ୍ ନି ରଖେଁ, ଟିକେ ଚୁପଚୁପିଆ ରଖବି। ତ ବାବୁକେ ଏଖେନ୍ ଦେଖ, ବାବୁ ଶୁଇ ପଡ଼ିଥିଲା। ତାପରେ ଏଇଟା ଜିଜି ତୁନ୍ କହିଲେ ବି ଫଟ୍ ନେ ଉଠିଗଲା, ଆଉ ରୁଟିକେ ମୁଇଁ ଖୁଏଇଦେଲି। ଆଉ ଏଇଟା ଜିଜି ତୁନ୍‌କେ ମୁଇଁ ନିଜେ ଖାଇବି କହେଲା, ଆଉ ସରବଟ ହେଇକିରି ଖାଉଛେ ଦେଖ। ଭଲ୍ ଲାଗଲେ ଭିଡ଼ିଓକେ ପ୍ଲିଜ୍ ଲାଇକ୍ କରବାର୍ ଲାଗି ନି ଭୁଲବେ, ଆଉ ଯେନ୍ ଯେନ୍ ମାନେ ନୂଆ ସବସ୍କ୍ରାଇବ୍ କରିଦେବେ। ଆଉ ଏଖେନ୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ, କାଲି ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହେମା। ତ ଟାଟା, ବାଏ ବାଏ, ଗୁଡ୍ ନାଇଟ୍।